ନନନ୍ଦ କେହି ନାଇଁ ଏ ସଙ୍ଗେ। ଆର୍ ରାଧାକୁ ଭେଟିଲି ହେମନ୍ତ ଯୁଗେ। ଏ ମା ଦେଖି ରାଧିକା ଚଞ୍ଚଳ। ଆର୍ ପଚାରନ୍ତି ରାଇଲେ ମକର କି କାରଣେ ସଖୀ। ଆର୍ ପଚାରନ୍ତି ରାଇଲେ ମକର କି କାରଣେ ସଖୀ। ସଜନୀ ଲୋ, ମକର ବିଜେ କଲ ମୋର ପୁର। ମକର ଲୋ। ବାବା। କେବେ ନାଇଁ କାଲେ ନାଇଁ ଭାଇ, ହଁ। ଆଜି କେନ୍ତା କରି ସୁର କରାଲା ଲୋ ବୋଲିଛେ। ଏ ମା, ମୁଇଁ କାହିଁ ଯାସି ରେ ମା? ଆର୍ ତୁଇ କାହିଁ ଯିବୁ ରେ ମା? ଲାଟ୍ରିନ୍ କେ ଯା ରେ ମା। ଯେ ମକର ଲୋ। ସତରେ ବଡ଼ା ଡର ଲାଗୁଛେ ତୁମକୁ ଦେଖିକରି, ଜାଣିଛ କି ନି? ଏ, କାଣା କା ଡରୁଛ? କାଣା କି ଡରୁଛେ? ହଏ, ହଏ। କେବେ ନାଇଁ କି କାଲେ ନାଇଁ, ଆଜି କେନ୍ତା ଏତ୍କି ରାତି ପଲେଇ ଆଇଲ ବୋଲିକରି। କାହିଁ ଆଇଛେ ନାଇଁ ଜାନବା? ହେ, ତମ ନନୀ କେନ୍ତା କେନ୍ତା ହେଇଛନ୍ ପରେ। ଆମର ନନୀ କେନ୍ତା କେନ୍ତା ବୋଇଲେ? ଦିହି ପା ପରେ ନସିଛେ। ନସିଥିଲା ଯେ ଭଲ୍ ହେଲେ ନ। ହେଟା ତ ସୁରପାନୁ ଯେନ୍ତା ତେତେଲ୍, ଆମୁଲ, ଆଚାର, ଚଟନି ଟିକେ ଧଇନୁ, ଆର୍ ଆମର ମରନ୍ ହରିଆର ସାଙ୍ଗେ ଆଇନୁ। କାଁ କରବା ଲାଗି? ଚଟାବାର୍ ଲାଗି। କାଁ ହବା ଯେ କହ ତ? ଟୁଣମୁଡ଼ ପରଛା ଲାଗବା। ଆର୍ କେନ୍ତା ଲାଗବା? ଲାଗବା। ତୋର ବୁଆ ଥୁତନା ଲାଗବା। ବୋଇଲେ? ମୁଇଁ ତ କହେନି ନା ପରଛା ଲାଗବା ବୋଲି, ତୁଇ କହୁଥିଲେ ଇ ଚଲୁଛି। ତୋରଟା ଟିକେ ଟର୍ର ନି କରରା। ଆର୍ ତୋରଟା ବୋଇଲେ? କରୁଛେ। ଓ ଟର୍ର କରସି ପରେ। ଏ ଭଲ୍ ଲାଗ୍ସି ଲୋ ମକର। ସତେ କେ? ହେଁ। କେନ୍ତା କେ? ତମକୁ ସିନା ଔଷଧ ଲାଗୁଛେ, ଖିଚକି ଦେଇ ଯାଉଛ ହେଲେ ନାଇଁ କା? ହଁ। ଏତ୍କି ରାତି ଯେନ୍ ଆଇଛ, ମତେ ବଡ଼ା ଡର ଲାଗୁଛେ ତମକୁ ଦେଖିକି, ଜାଣିଛ କି ନାଇଁ? ଏ, କାଣା କେ ଡରୁଛ କହ ତ? ସେଟା କେ? କେନ୍ତା ଗୋ? ତୋର ଦେବା ଦେବୀ କେ। ତୋର ବୁଆର ଥୁତନା କେ। ଦେବା ଦେବୀ ବୋଇଲେ କେନ୍ତା କହୁଛନ୍ ଜାନିଛ? କାଣା କେ କହୁଛ? ସେ ମହାପ୍ରଭୁ ମାନଙ୍କୁ, ପ୍ରଭୁଙ୍କୁ ଯେନ୍ତା ସ୍ଥାପନା କରାଯାଏସି, ପଥର ମାନଙ୍କୁ, ଗଛତଲ ମାନଙ୍କୁ ଯେନ୍ତା, ସେମେଲ ତଲେ ସମଲେଇ ମାଙ୍କର ବି ଯେନ୍ ପୂଜା କରାଯାଏସି, ଛୋଟ ଛୋଟ ପଥର, ବଡ ବଡ ପଥର ନେଇକରି ସେଟାକେ କହୁଛନ୍, ଜାନିଛ କି ନି? ଓହୋ। ଆମରଟା ଟିକେ ବଡ ବଡଟା କି ନାଇଁ? ଆର୍ ତାକରଟା? ଆର୍ ତାକରଟା ସୁରୁ ସୁରୁଟା। କାର ମୁହେଁ ହାତ ତ ଦେଖୁଛୁ ଗୋ, ଦେଖୁଛୁ। ଦେବା ଦେବୀ ମାନେ ସାନ ସାନଟା ବଡ ବଡଟା ଥିସନ୍। ହେଟା ତ ତମକୁ ଆଗରୁ କହିଦେଲି। ହଏ, ହଏ। ହେଲେ ଗୁଟେ କଥା କାଣା ଜାନିଛ? କାଣା? କହେମି ତ। କହ ତ। ଆରେ ସରାବନ ଝରିଆଥି ବାଜୁଛେ ମାଦଲ ରେ ମକର, ମକର, ମକର ମୋର ବୋଇଲା। ଚାର୍ ପଦେ କହେଲ ନାଇଁ କା, ସତ୍ କଥାଟେ କହେଲ। କେନ୍ତା କାଏ? ଆ ଦେଖ, ଶ୍ରାବଣ ମାସ ବୋଲୁଛ। ଦେଖ ତ କେତେ ପାନି ହେ ନାଲେ, କେତେ ପାନି ଯାଉଛି। ଏ ବାବୁ, ଭିଜିବୁ ରେ। ହେଲେ ମତେ ଯେନ୍ ଟୁରି, ତୁମେ କଥା ବୋଲି କଥା କହୁଛ। କେନ୍ତା ଶ୍ରାବଣ ମାସ ଯେ ବୁନ୍ଦେ ପାନ୍ ବି ନାଇଁ ଗଲବାର ପଲେ ଦେଖୁଛ, ତୁମେ ଏ ଶ୍ରାବଣର ଝରିଆଥି ବୋଲୁଛ। କାଁ କରବ, ହେନ୍ତା ତ ଚାଲିଛେ। ହଏ, ହଏ। ଶ୍ରାବଣ ମାସ, ବୋଲବମ୍ ମାସ। ହଏ, ହଏ। ସେଥିଲାଗି ମୁଇଁ କହୁଛେଁ ତମକୁ। ହଏ। ଆର୍ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହେଲା। ଏ ମକର, ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଇ କାନ ମୁହାଁର ଦିନେ ଲୁବଂଶ ଟିକେ ନାଇଁ ଗୋ, ମୁଇଁ ଦେଖସି ଯେ। ଜାନୁଛୁ ମୁଇଁ ବୁଢ଼ୀ ବୁଢ଼ା ଲୋକ୍। କେତେବେଲେ ସଲ୍ଡି ଯିମି, ଖେଡି ଯିମି। ହେଥିଲାଗି ତ ଧରି ପକେଇଥିନି। ହେନ୍ତା ବୋଲୁଛୁ। ହେନ୍ତା ନାଇଁ ସେ ମକର, ମୁଇଁ ହେଥିଲାଗି ତମକୁ କହୁଛେ। କାଏଁ ନା? ଆର୍ ଶ୍ରାବଣ ଝରିଆଥି ବାଜୁଛେ ମାନ୍ଦଲ ରେ ମକର, ମକର, ମକର ମୋର ବୋଇଲା। ଆର୍ ଶ୍ରାବଣ ଝରିଆଥି ବାଜୁଛେ ମାନ୍ଦଲ ରେ ମକର, ମକର, ମକର ମୋର ବୋଇଲା। ଏ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆଇଲ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆର୍ ମାଖିଛ ମା ସୁନା ତେଲ, ମାରୁଛ କହଁର। ମକର ଲୋ, ମକର, ମକର, ମକର ମୋର ବୋଇଲା। ଆରେ ମାଖିଛ ବାସନା ତେଲ, ମାରୁଛ କମର ଲୋ, ମକର, ମକର, ମକର ମୋର ବୋଇଲା। ଏ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲେ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? ମକର ଲୋ। ହେଲେ ଗୁଟେ କଥା କାଣା ଜାନିଛ? ତୁମକୁ ଦେଖି ଲୋଭ ଲାଗି ଯାଉଛି ଜାନିଛ? ଏ, କାଣା କେ ଲୁଭେ ହେସ? କାଣା ଯେ କହେମି ତ? କହ ତ। ସତେ? କେନ୍ତା କି ଲୋଭ ଲାଗୁଛି କହିଦେମି ତ। କହଲେ। ଆ ଲାଲ ଜର ଜର ସିନ୍ଦୁର ଟିକା ମୁଖେ ଯାଏ ମାନି। ଆ ରାଗ କରୁଛ ଢଲିଆ ଖୁସା ଏବେ କରୁଛ ବେନି। କାଣା ଗୋ? ଇ ଭିତରେ ବାଲ ଏତ୍କି ନଥିଲା ରେ ମା। ହଁ। ଏବେ ସେ ତେଲ ମାଖି ଦେଲା କେ ସଁ ସଁ ବାଳ ବଢୁଛେ। ଏନ୍ତା କେଁ? ହଁ, କାଁ କରବା ହେଲେ ଭିତରେ? ସତେ? ହେଥିଲାଗି ଗୋ ମା ମୁଇଁ କହୁଛେଁ। କେଶ କାନ୍ତି ତେଲ ମାଖୁଛେଁ, ବାଲ ବଢାଟା। ହେନ୍ତା କେଁ? ହଁ। ହେଥିଲାଗି ମୁଇଁ ତମକୁ କହୁଛେଁ, ଆ ଲାଲ ଜର ଜର ସିନ୍ଦୁର ଟିକା ମୁଖେ ଯାଏ ମାନି। ଆରା କରୁଛ ଢଲିଆ ଖୁସା ଏବେ କରୁଛ ବେନି। ଆର ବର୍ଷ ତୁମର ହେଇଥିବା 16 କି 17 ଲୋ, ମକର, ମକର, ମକର ମୋର ବୋଲା। ନାଇଁ ଜାନି ପାରଲେ। ବୋଇଲେ? ଇଏ ବୁଢ଼ୀ ହେଲାନ ଆର୍ 16-17 ବୋଲଛନ୍। ହେନ୍ତା ଦିଶୁଛନ୍, କାଁ କରବ ଗୋ ମାମୁ? 63 ବରଷ ହେଇ ବସଲା। ହଁ, 63 କାଁ? 68 ବଲବୁ। 68 ଆର୍ 2 ବରଷ ହେଲେ 35 ଲେଖାନ୍ ଭତ୍ତା ପାଇବା। 68 ହେଇଗଲାନ? ହଁ। ସତେ 68 ହେଇଗଲାନ ବୋଲେ 68। ନାଇଁ କାଁ ହେନ୍ତା ନାଇଁ? ଯେ ଦେଖିଲେ କାଁ ବୋଲବେ ଜାନିଛ? କାଁ ବୋଲବେ? ଆରେ ବୟସ ତୁମର ହେଇଥିବା 16 କି 17 ଲୋ, ମକର, ମକର, ମକର ମୋର ବୋଇଲା। ଏ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲା ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? ମକର ଲୋ। ନାଇଁ କହନ, ତୁମେ କାଣା କାଣା ଧରି କରି ଆଇଛ ଯେ? ଏ ମା, ଆଇବୁ ନାଇଁ, ମିତା ମାର ସାଥ ଘରକେ ପରେ ଆଇବୁ ଆର୍ ଛୁଚା ହାତେ ଆଇବୁ। ନାଇଁ ଆସୁ। ହେତିର୍ ଲାଗି ଖାଡ଼ି ବାଡ଼ି ଗିନା ଖୁରି ବି ଛାଡ଼ି ଦଉଛନ୍, ଜାନିଛ କି ନାଇଁ? ହଏ, ହଏ। ହେଲେ ଗୁଟେ କଥା କହେମି? କାଏଁ ନା? ଆର୍ ଗୁଟେ କଥା ଲୋ, କାଣା ଜାନିଛ? କହ ତ। କହେମି ତ? ହଏ, ହଏ। ସତେ, ତମକୁ ସତେ ଲୁଭ୍ ଲାଗି ଯାଉଛେ ମକର, କାଣା ଦେଖିକରି ଜାନିଛ? କାଣା ଲୋ? କହେମି ତ? ହଏ। ବୁଆସେନ୍ ଲେଖାନ୍ ପୁରା ଦିଶୁଛ। ହେନ୍ତା ବି ପିନ୍ଧା ଉଢ଼ା ବି କରୁଛ, ସେଥିଲାଗି ମୁଇଁ କହୁଛେଁ। ଆର୍ ଦିହିକେ ଜାନି ଟାନି ଟାନି 12 ହାତର ଶାଢ଼ୀ। ଆର୍ ପିନ୍ଧି ଦେଇଛ ଗଇଲା ଧୁତି ନାଇଁ ଦିଶୁଛେ ରେଡ଼ି। ଆର୍ ଦିହିକେ ଜାନି ଟାନି ଟାନି 12 ହାତର ଶାଢ଼ୀ। ଆର୍ ପିନ୍ଧି ଦେଇଛ ଏ ମକର ନାଇଁ ଦିଶୁଛେ ରେଡ଼ି। ଆର୍ କେଭେ ନାଇଁ ଗଲା ତୁମର ଲହର ଛପର ଲୋ, ମକର, ମକର, ମକର ମୋର ବୋଇଲା। ଆର୍ କେଭେ ନାଇଁ ଗଲା ତୁମର ଲହର ଛପର ଲୋ, ମକର, ମକର, ମକର ମୋର ବୋଇଲା। ବଏଲେ ତୁମେ ହେତ୍କି ରାତି କେନ୍ତା ଠଗେଲ? ଏ କାଲମୁହାଁ! ମଲା ରେ, ଦେଖ ତ। କାଲମୁହାଁ, ଥୋ ତ, ତତେ। ଦେଖ ତ। ଯା ମରି ଯା, ମରି ମୁରା ଯା, ତୁମଲେ ହାତ ସୁଖେ ରହେ ତୁ। କାଁ ବୋଲଥିନି, ଆସ ଇଆଡ଼େ ଆସ, କହେମି ଆସ। ଆଗେ ଆଣ ଗୋ। ହେଁ, ହେଁ କରୁଥିସି ସବୁ କଥା। ତୁଇ କେନ୍ତା କରି ଘର ସଂସାର କରବୁ ଗୋ? କାଁ ବୋଲଥିନି? ମକର ଘରକେ ଯିମା, ମକର ଘର ଖିଚଡ଼ିଟା, ଖିଚଡ଼ିଟା, ଖିଚଡ଼ିଟା ବୋଲଥିନି କି ନି? ମୁଇଁ ଜାନିଛେଁ, ମକର ଖୁଜୁଥିବା, ଖୁଜୁଥିବା ବୋଲି। ହଏ, ତତେ ଖୁଜୁଛେ କି ଖିଜୁଛେ ହେଟା? ମୁଇଁ ଯେ ଖୁଜୁଛେ ବୋଲି କି ନି ଦମଡ଼ଉଥିଲି। ଓଏ, ତତେ ଖୁଜୁଛେ କାଲମୁହାଁ କେ। ଯା ଡାକି ଆନବୁ ଯା। କାଁ ବୋଲି? ଆସ ବଲବୁ ଯା। ନାଇଁ, ନାଇଁ, ମତେ ଆତିଏ ଖିଜବା। ଟର୍ କରବା। ଟର୍ କରବା। ମୁଇଁ ଡାକି ଆନସି ହେନ୍ତା ହେଲେ। ଏ ମକର। କିଆ ହେ, ଏଡ଼କି ଥୁତନା କରୁଛେ? ଥୁତନା ଏଡ଼କିଟା କରୁଛେ। ତୁଇ ଘା ଡାକି ଆନବୁ ଯା। ଆମର୍ ଘରକେ ଆଇଛେ, ଆର୍ ଆମକୁ ଡାକୁଛେ। ଏରା ପିଲାଟେ ଡାକି ଆଇଲାନ ବଲବେ, ଆର୍ ଆଇବେ, ଡାକି ଆନବୁ ଯା। बोले, क्या बोलता है? କାଁ ବଲବୁ? ହଁ। ମୈତ୍ର କନିଆ ବଲବୁ, ଛିଁବୁ ନାଇଁ। ହେଁ? ଆଇଁ, ଆଇଁ। ମୈତ୍ର କନିଆ ବଲମି। କାସେ ବଲବୁ? ମୈତ୍ର ଛାଡ଼ି ଦେମି, ଆର୍ ଯାହା ହେବା ବଲମି। ଆର୍ କାହିଁ ମୁଇଁ ଛେ ଚରେଇ ଯିମି? ନାଇଁ, ନାଇଁ, ତୁଇ ଗା ଚରଉଛୁ। କାଲମୁହାଁ ଗା ଚରେଇ କରଛି। ଯା ଡାକି ଆନବୁ ଯା, ନା ଗୋ ହଗୋ, ଆସ ବଲବୁ। ହେନ୍ତା ବଲମି। ହଁ। ଯା ଡାକି ଆନ, ଯା। ହେ, ନାଗୋ ହଗୋ ଗା। ହଗୋ ନାଗୋ, ନାଗୋ ହଗୋ, ହଗୋ ନାଗୋ, ଆସ ବଲବୁ। ହସଲେ ନ ଆଇବେ। ହଁ। ନାଗୋ ହଗୋ ଆସ ବଲ। ନାଲେ ହଗୋ ନାଗୋ ଆସ ବଲ। ଆଗୋ, ଏତ୍କିଟା ମାଇକିନା ଅଛନ୍, କାହାକେ ଡାକୁଥିବା, କାହାକେ ନାଇଁ ବୋଲୁଥିବା ହେ ବି। ଛୁଆ ନା ଜାନିଛୁ କି ନି? ଛୁଆ ନା କାଣା? କାଣା? ବଡ଼ ମଞ୍ଜୁ, ସାନ ମଞ୍ଜୁ ବଲବୁ। ଓହୋ, ମଞ୍ଜୁର ମା। ନାହେଲେ ନାଡୁର ମା ବଲବୁ। ନାଡୁର ମା। ଯା ଡାକିଆ। ନାଗୋ, ହଗୋ, ହଗୋ ନାଗୋ। ବଡ଼ ମଞ୍ଜୁର ମା। ମଞ୍ଜୁର ମା। ହେନ୍ତା କରି ଡାକବୁ? ନାଗୋ ହଗୋ ନାଡୁର ମା, ହଗୋ ନାଗୋ ନାଡୁର ମା, ଏନ୍ତା କରି ଡାକ। ଓହୋ, ଘୁରତେଇ, ଘୁରତେଇ। ହଗୋ ମୋ ନାଡୁର ମା, ଇଆଡ଼େ ଆ। ହଗୋ ମୋ ମଞ୍ଜୁର। ଆଗୋ, ଆ ତ କହେମି, ଇ କଣ୍ଟିଆ ଆଡ଼କିରେ ଦିଶୁଛୁ, ହେଲେ ଉଷ ଜାନିଛୁ ଗୋ। ଉଷ? ମନ୍ କେ ନାଇଁ ଆବୁ। କେତେ, କେତେ ଲଗେଇଦେଲି ନ? ଏ ମକର, ଇତାକର କଥା ନାଇଁ ଖିଜବ, ହେନ୍ତାଟା ଖେଚଡ଼ିଆଟା। ଏ, ମୁଇଁ ଟିକେ ନ କରସି। ଖେଚ। ସତେ କେଁ ଯେ ମକରେ ଲୋ? ଏନ୍ତା ମନୁଷ ମାନଙ୍କୁ ତୁମେ କାଁ ହେଲା ଯେ କେନ୍ତା ହିସାବରେ? ମା ଗୋ, ଇ ବିଚରା ହେନ୍ତା ନାଇଁ, ସମସ୍ତଙ୍କୁ ଗୁଟେ ଆଁଖିରେ ଦେଖସି। ହଁ, ମୁଇଁ ଯାକେ ଦେଖଲେ। ଗୁଟେ ଆଁଖିରେ ଦେଖସି। ଯେ ଗୁଟେ କଥା ମକରେ, କେନ୍ ଶୁଭ ଲଗ୍ନେ ବିହା ହେଲ ଯେ ତ ସେଟା ଛାଡ଼। ଜାନିଛ କି ନି? ହେଲେ ତୁମେ ଏତ୍କି ରାତି କେନ୍ତା ଆମର୍ ଘରକେ ଆଇଲ ବୋଲିଛେଁ? କାଁ ବାର୍ତ୍ତା ନେଇ କରି ଆଇଛ ଯେ? ନାଇଁ ଖିଜବା ବେଲେ କହେମି ଭାଇ। କହ, କହ। ଆସ, ଆସ। ହଁ। ଇଆଡ଼େ ଆସ। ନାଇଁ ଖିଜ ତ। ନାଇଁ କହ। କହିଦେସି ନା ଗୋ ମାମୁଁ। କହ, କହ। ଆଲୋ ଦୁତିକା ବଇଲେ ଶୁଣଲ ସହି। ଆର୍ ଗୁପତ କଥା କହିବି ମୁଇଁ ଲୋ, କହିବି ମୁଇଁ। ଏ ମତେ ପେସିଛନ୍ତି ନନ୍ଦ ନନ୍ଦନ। ଏ ମତେ ପେସିଛନ୍ତି ନନ୍ଦ ନନ୍ଦନ। ଆର୍ ତୁମ ଠାରେ ତାଙ୍କର ବଲିଛି ମନ, ସେ ତ ପୁରୁଷ ଭ୍ରମର। ବୁଝଲ କି ନାଇଁ? ନାଇଁ ବୁଝୁ ଆମେ ଏନ୍ତା କଥାବାର୍ତ୍ତା ମାନେ। ଡାଇରେକ୍ଟ କହିଲେ ବୁଝବେ। ନାକେ ମାଇକି ନାଟି ଉଲୁ ଉଲୁ ଚୁଟ ବୋଇଲେ ନାଇଁ ବୁଝବା। ଡାଇରେକ୍ଟ କହିଦେସି ନି କାଁ? ଆଜି ଶିହରୀର ସଙ୍ଗେ ବିହାରୀ ବୁଲଙ୍ଗେ ମକର ଲୋ ମକର। କାଏଁ ପୁରୁଷ ମାନେ କର? ଆଜି ଶିହରୀର ସଙ୍ଗେ ବିହାରୀ ବୁଲଙ୍ଗେ ମକର ଲୋ ମକର। ପୂର୍ବ ଭାଗ୍ୟଟେ ଥିଲା ତୋର ଲୋ ମକର। ଏ ମା ରାଧିକା ବଇଲେ ବାଇକି ଗେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଆର୍ ଶ୍ରୀକୃଷ୍ଣ ତନ୍ତୀ ମାନେ ଭଣଜା, ସେ ଶ୍ରୀକୃଷ୍ଣ ତନ୍ତୀ ମାନେ ଭଣଜା। ଆର୍ ତାଙ୍କ ନାମେ କାହୁଁ ନ ପାଇଲ ଜରଣ ଓ ଆଉ ଏ ପାଣି। ଖାଇ ଖାଇ କେନ୍ତା କଥା ମାନେ କହୁଛନ୍ ଦେଖୁଛ ଗୋ ମାମୁଁ। ତୁଇ ନି କହେବୁ ରେ, ମୁଇଁ କେନ୍ତା କରି ଭୁର୍ତଉଛେଁ ଜାନିଛୁ? ତତେ ଭୁର୍ତେଇ ବି ନାଇଁ ଆସେ ତାର କାଲମୁହାଁ। ଏନ୍ତା କରିଦେବୁ ଯଦି ନାଇଁ ଯିବି ନାଇଁ କାଁ? ଏ ଦୂତୀ କାନ୍ଦଲା ନ ରେ ଯାଏସି ବୋଲବା। ବନେ ଜାନିଛ କଥା ମାନେ ନାଇଁ କାଁ? ଆଇକରି କାଣା କାଣା ମାନେ କହୁଛ, ଆମର ଘରେ ଆଇକରି ଭୁର୍ତେଇ ଆଇଛ। ଆର୍ ଶ୍ରୀକୃଷ୍ଣ ତନ୍ତୀ ମାନେ ଭଣଜା। ଆର୍ ତାଙ୍କ ନାମେ କାହୁଁ ନ ପାଇଲ ଜାରଣ କହ ବିଟପୀ ଦୂତୀ। ଆର୍ ସଜନୀ ରେ, ଭଣଜାଟେ ସାଜି ଶ୍ରୀପତି। I, I. ଆର୍ କେନ୍ତା ହେସନ୍ କହ ତ? କହୁନ୍, କହୁନ୍, କହିଦେନି, କହିଛେ ରେ ପିଲା। ହଁ। କହିଛେ ରେ, ତୋତେ ବଲ୍ ଦେନି। ହଁ। କେନ୍ତା ହେବା? ଯେ ରହ ତ। ହେ ପିଲାକେ ତମେ ଭଞ୍ଜା ବୋଲସି, ଏନ୍ତା ଏନ୍ତା କଥା ମାନେ କେନ୍ତା କହୁଛ ତମେ? କାଁ ହେଲା କହେନି ଯେ? କାଁ ହେଲା କହଲ ଯେ? ହଁ। ସତେ। ହଁ। ଆରେ ଯା ଯା ରେ ଦୂତୀ କହୁଁ ନୀତି, ଆର୍ ମୁହଁ ତୋର ସରମ ନାଇଁ। ଆଗୋ, ମା, ଆଗୋ, ମୋର୍ ମୁହେଁ ପରା ସରମ ନାଇଁ, ଦେଖ ତ ସରମ ଅଛି କି ନି ଯେ? ଦେଖ ତ। ଆ ଦେଖ। ଏ ତୋର ମୁହେଁ ଗରମ ନାଇଁ ନା, ସରମ କେନ୍ ଆଏବା? କିଏ ଜାନିଛେ? ଆର୍ ପର ପିରତି କେଡ଼େ ଅନୀତି, ମୋର୍ ଲମ୍ପଟି ଦୂତୀର ତୁହି ଜାଣିବୁ କହି। ନାଇଁ କହନ, ଇହାଦେ ରସ ଢାଲି ଦେଲେ ହେଇଯାଉଛି ନାଇଁ କାଁ? ଆରେ ଯା ଯା ରେ ଦୂତୀ କହୁଁ ନୀତି, ମୁହଁ ତ ସରମ ନାଇଁ। ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ଦୂତୀର ତୁହି ଜାଣିବୁ କାହିଁ? ଆର୍ ପର ପିରତି କେଡ଼େ ଅନୀତି, ଖୟ ଖୟ ଦୂତୀର ତୁହି ଜାଣିବୁ କାହିଁ? ମକର। ହଁ, ହଁ। ନିଜର ସ୍ୱାମୀକେ ଛାଡ଼ି କରି, ହଁ, ଅଲଗା ପୁରୁଷଙ୍କର ନେ ଏନ୍ତା କର୍ମ କଲେ କାଣା ହେସି ଜାନିଛ? ନି, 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 କାଁ ହେସି କହ ତ? କାଁ ହେସି କହେମି? ହଁ। ଆର୍ ପର ପିରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ଆର୍ ସେ ଜହି ଯିବ ହେବ ସୁବଲ ଅଳ୍ପ ଆୟୁଷ। I, I. ଆର୍ ପର ପିରତି କଲେ ରେ ସତୀ ନିଜ ପୁରୁଷ ନାଶ। ଆର୍ ସେ ଯହିଁ ଜୀବ ହେବ ସୁବଳ ହୁଏ ଅଳ୍ପ ଆୟୁଷ। ଆର୍ ଯେତେ ବି ଧନ କଲେ ଅର୍ଜନ ରେ ଗୃହେ ତ ରହେ ନାହିଁ। ଆର୍ ପର ପିରତି କେଡ଼େ ଅନୀତି ଭୟ କହି ଦୂତୀ ଲୋ ତୁହି ଜାଣିବୁ କାହିଁ। ଆର୍ ପର ପିରତି କେଡ଼େ ଅନୀତି ଲମ୍ପଟି ଦୂତୀ ଲୋ ତୁହି ଜାଣିବୁ କାହିଁ। ହେଲେ ଆର୍ ଗୁଟେ କଥା କାଣା ଜାନିଛ? କାଏଁ ନା? ନିଜର ସ୍ୱାମୀକେ କେନ୍ତା ପ୍ରକାର ସେବା କରାଯାଏସି ଜାନିଛ? କେନ୍ତା ପ୍ରକାର? କହେମି ତ। କହ ତ। କଥାରେ ଅଛି ମକ୍ର। କାଁ ବୋଲି? କାଁ ବୋଲି? ହେଁ। ପତି ଗୁରୁ ପତି ପରମ ବାନ୍ଧବ ପତି ସେବା ନାରୀ ଧର୍ମ। ହଁ, ହଁ। ପତି ଗୁରୁ ଜାନିଛ କି? ହଏ, ହଏ, ହଏ। ନିଜର ପତି ହଉଛେ, ହଁ। ସ୍ୱାମୀ ଯେନ୍ଟା କି ଭଗବାନ ବୋଲିକରି ମାନସନ୍। ସତ୍ କଥା। ସେଥିଲାଗି ମୁଇଁ କହୁଛେ। ସେଥିଲାଗି ତ ହେ କଥାକେ ଭାବି କରି ମୁଇଁ ଯାହିଁ, ମୋର ମୁନୁଷ ତାହିଁ, ମୋର ମୁନୁଷ ଯାହିଁ, ମୁଇଁ ତାହିଁ। ନା ଗୋ ମାମୁଁ? ମାମୁଁ କେନ୍ତା ବୋଲସୁ? ତାମିଲନାଡୁ ଭାଷା କରୁଛେ। ତାମିଲନାଡୁରେ ଆମେ ବିହା ହେଇଯାଇଛୁଁ, ଆମର ଭାଞ୍ଜିକେ ନା ରେ। ତୁମେ ତ ବନେ ଜାନିଛ ହେନ୍ତା ନାଇଁ ସେ। ମକ୍ର ଲୋ। ଆର୍ ପତି ହିଁ ଗତି, ପତି ସଦ୍ଗତିର ପତି ଭାଗ୍ୟ ବିଧାତା। ଆର୍ ପତି ହିଁ ଇଷ୍ଟ, ପତି ବୈକୁଣ୍ଠରେ ପତି ଧର୍ମ ଦେବତା। ଆର୍ ଯାହାର ଯୋଗ ଯେନ୍ଠାନେ ଥିବାରେ ରହବ କର୍ମ ଆଦରି। ଆର୍ ପତି ସେବାରୁ ସେବା ନାଇଁ ଲୋ ମା ଲେଖେ ବିପିନ ବିଚାରୀ। ଆରେ ଅନ୍ୟଥା ଗେଲେ ଦୂତୀ କାଲ ନାରୀ ଜନ୍ମ ବୃଥା ହୋଇ। ଖାଇ, ଖାଇ। ଆର୍ ପର ପିରତି କେଡ଼େ ଅନୀତି ଲମ୍ପଟି ଦୂତୀ ଲୋ ତୁହି ଜାଣିବୁ କାହିଁ। ଆର୍ ପର ପିରତି କେଡ଼େ ଅନୀତି ଭୟ ଖାଇ ଦୂତୀ ଲୋ ତୁହି ଜାଣିବୁ କାହିଁ। ବନିସର ବୋତଲ କାଁ ଏଟା? ହଁ, ବନିସ। ଏକାଲସ ପାନ୍, ଏକାଲସ ପାନ୍। ଦେଖିଲୁ? ଶୁନଲୁ? ଚୁପ୍ ରହ, ତମେ ସଦର। କାଁ କରି ଯିବା ଖାଇବା, ଦି ମାନ ଦି ପଇସା ରହିବା, ଘର ସଂସାର କରବା ବଏଲି। ଆରେ ତୋର ବୋତଲ ବେ। କାଁ ବଲା ଜାନିଛୁ? ଏ ତୁଇ ଲମ୍ପଟିଟା, ଏ ତୁଇ ବିଟପିଟା। ହେନ୍ତା ବଏଲା ସବୁ ସହିନି, ବିଟପି ଲମ୍ପଟି ବଲା ସହିନି। ହେଲେ କାଁ ବଲା ଜାନିଛୁ? ତୋର ଘଇତାକେ ତୁଇ ସେବା ନାଇଁ କରବାର ବଲା, ମୁଇଁ ତୁମର କାଣା ଉଣା କନି ଗୋ? ମୋର୍ ସବୁ କରସି। ହଁ। ହେଲେ ଗୁଟେ ଜିନିଷ ଛାଡ଼ି ଦେସି। କେନ୍ଟା ଗୋ? ମତେ ସେ ଚିପା ଚୁପି ଟା ଟିକେ ନାଇଁ ଦିଏ। ବୋଇଲେ ଚିପା ଚୁପି ବୋଇଲେ କାଣା? ଚିପା ଚୁପି ବୋଇଲେ କାଣା? ଚିପା ଚୁପି ଟା ନାଇଁ ଦେବା। କାଣା ସେଟା ଗୋ? ମାନେ ସେଟା ବୋଲଛେ। ଗାଲ ମୁହାଁ କହିଲେ ନେ ତା କାନ୍ଦୁଛୁ। ସେ ମରି ଯାସେ ମୁଇଁ। ପିଇମି ବୋଲିକରି ପଇସା ନେଇ ଦିଏ ପାଞ୍ଚ ପିଟା। କାଣା କି ସେଟା? ବହୁତ ରେ, ବହୁତ। ଗାଲ ମୁହାଁ ତ, ଇଟା ବୋଲବମ୍ ମାସ, ପାଉଚ୍ ପିଇବାର ଲାଗି ମରି ଯାଉଛୁ। ବତକ ଛାପ, ବତକ ଛାପ। ହେନ୍ତା ନାଇଁ, ଆରେ ଇ ବଲେ ତାର ଘଇତାକେ ସେବା କରୁଛେ। ହଁ, ମୁଇଁ ଡେଲି କରସି। ମୋର ସତୀ ସାବିତ୍ରୀ ପାର୍ବତୀ, ମୋର ବୈଠା ଜାଲି, ମୋର ଡିବ୍ରି ଜାଲି, ମୋର ଲଣ୍ଠନ ଜାଲି, ମୋର ସନ୍ତା ଜାଲି। ହଁ। ଲଣ୍ଠନ ଜାଲି। ହେଁ, ଲଣ୍ଠନ ଜାଲି ବଲସି। ଜାଗର ଜାଲି ବଲବି। ହଁ, ଜାଗର ଲିଭି ଯାସି। ଆର୍ ଲଣ୍ଠନ ନାଇଁ ଲିଭେ। ଲଣ୍ଠନ କାଞ୍ଚ ଦେବୁ କି ନାଇଁ, ତାର ବସେଇ ଦେବୁ। ଓ, କାଞ୍ଚ ଭିତରେ ଥିବା। ହଁ। ଆଗ ବର ବାଲା କେନ୍ତା ସେବା କରୁଛେ ପରେ। ହେଲେ ସେବା କଲେ କାଁ କରବୁ? ତାର ମୁନୁଷ ରହେଲା ପାଖେ, ଇ ବହୁ ରହେଲା ପାଖେ। କାହାକେ ସେବା କରସେ ନା? ଏ ବହୁ, କାହାକେ ସେବା କରସେ? କାହାକେ ସେବା କରସି ବୋଲୁଛ? ହଁ। କହେମି, ଆମର ନିଦାର ଫଟୁ ନାଇଁ ନ। ଏ, ତାକ ନିନି ଦାଦା ଫଟୁ ନାଇଁ ନି। ହେଁ, ଖଟୁ ଗାଁ ଫଟୁ। ହେଲେ ସେବା କଲେ କାଁ କରବୁ? ଇ ଛୁଆ ନାଇଁ କି ପିଲା ନାଇଁ, ଚାରଟାକେ ଦେଖଲେ। ଏଇ, ତୋର ଛୁଆର କିଟା ହେଲା ନ କାଁ ରେ? ଇଟାକେ ବୋଲୁଥିବା, ତୋର ଛୁଆର କିଟା ହେଲା ନ କାଁ ରେ? ବୋଲୁଥିବା, ପରର ଛୁଆକେ ଆବରି କରି ଧରୁଥିବା। କିଏ ଆବରି କରି ଧରଲା? ହେଁ, ତମ ନନୀ। ଆମ ନନୀ ହେ ଦିନେ ଧରି ଦେଲେ କାଁ ହେଇଗଲା? ହେ ଦିନୁ ତ ମୋର ଛୁଆର ଚୁନା ନାଇଁ ଛାଡ଼ବାର। ଉଠ ବସ, ଉଠ ବସ, ଉଠ ବସ ହେଇ ଯାଉଛି ଛୁଆ। ବୋଇଲେ ଗଲେ ଆମ ନନୀ କାଁ କଲେ ଯେ? ତମ ନନୀ ଟଣେଇଟା। ଏ ଭାଇ, କାଁ ଜାନିଛେ ଆମ ନନୀ କୁ ଟଣେଇଟା ପରେ। ଏ ବା, ତମ ନନୀ ଟଣେଇଟା ଗୋ। ନାଇଁ ସେ ଗୋ। ହେଥିର୍ ଲାଗି ମୋ ଠାନକେ ଡେଲି ଡେଲି, ଡେଲି ଡେଲି ବେଲବୁଡ଼ାକେ, ବେଲବୁଡ଼ାକେ ହଉଛେ। କାଁ କରୁଛନ୍? ଚୁଇଁବାର ଲାଗି। ଯେ ପାଖକେ ଆଉଛନ୍ କି ସୁତା ଲମଉଛନ୍? ଏ ପାସକେ ଆତା ପରେ ତ ମୁଟା ସୁତା ହେତି। ହଁ, ବନେ ଜାନିଛ, ଠିକ କହୁଛ। ହେତି ଲାଗି କହେସନ୍, 100ଟା ଘଇତା ଗଲେ ବି ଅସତୀ ନାଇଁ। ଶୁଣ ଗୋ ମା, ପର ମାଝି ବୁଦ୍ଧିଆ ବୀର ରକ୍ଷା କଣ ରଖଲା ପ୍ରଦୁଷ୍ଟିଆ ହନୁମନ୍ସିଆ। ତମେ ଯଦି ଅଛ ଆର୍ ଏନ୍ତା କହୁଛନ୍ ତମର ମାଇକିନା, ତୁମେ ନାଇଁ ଥିଲା ବେଲେ ଆର୍ କାଣା ନାଇଁ, କାଣା ନାଇଁ କହୁଥିବେ। ନାଇଁ ଥିଲା ବେଲକେ ୱାନ୍, ଟୁ, ଥ୍ରୀ, ମୋର ଘଇତାର ଧର୍ମ ଅଲ୍ ଇଣ୍ଡିଆ ଫ୍ରି। ମୋରଟା ଥ୍ରୀ। ଡେଲି ତିନଟା ପିସି ଆର୍ ସୁଇସି, ଆଜି ନାଇଁ ପାଇଲା କିନି, ଦାଁତ ଚାବଲା ମି ତାର ରହେଲା। କେନ୍ଟା ମୋରଟା ଆଇଲା ନ ଦେ। ଆଇଲା ରେ, ହଏ ରେ, ଗିଲାସ ବାଟେ। ହେତି ଲାଗି ମାମୁଁ ଗୋ, ଯେତେ ପତି କଲେ ନାରୀ ନାଇଁ ଅସତୀ। ଏ, କଲେ ବହୁଟରି। ନିଜକେ ଦେଖ, ନିଜେ ଭଲ ଅଛୁ, ସଂସାର ଭଲ ଅଛେ। ମଲା ରେ। ତେନ୍ତେ ଛିଙ୍କାଉଛେ। ଏ ମୋର କଥା ଶୁନି ଫାଟି ଯିବା ତୋର ଛାତି ଲୋ ଶୁନ। ହେ ରାଧେ ଶୁନ, ହେ ବହୁ ଶୁନ ପୁରାଣ ନୀତି। କଣ, କଣ? ହେତି ଲାଗି ତ ଆଗ ମରନ ହରିଆ। ଶୁନିଆ, ଇ ବହୁଟୁରି ଗୁଟେ ବର୍ଷ ଖଟି ଯାଇଥିନୁ, ଦେଖୁନ ଦେଖୁନ ମତେ ଦୁଇଟା ହେଲେନ। ଇ ବହୁଟୁରି ଛୁଆ ପିଲା ନାଇଁ ହେତେ କାଁ? ହେଁ? ଇ ବହୁଟୁରି ନାଇଁ ହେତେ ଛୁଆ ପିଲା କାଁ? ଏ, ଇଟାକୁ କାଇଁ ଛୁଆ ପିଲା ହେବେ? ଇଟା 2 ନମ୍ବର ହେଇକିରି 3 ନମ୍ବର ଲୁଣି କରି। ଆଗୋ, ହେ କଥା ନାଇଁ କହେବୁ, ଟୁଣେଇ ଲାଗି ଯାଏସନ୍। ଏ ମାଗୋ, ଡାକ ବଜାଟା ଟିଟଲାଗଡ଼। ଶୁଇଛେ ବହୁଟୁରି। ହେତା ନାକି ତ ଝୁମରା ବେଲା ମାଡ଼ି ଆଇସି ଗୋ। ହେନ୍ତା ନାଇଁ ମାମୁଁ ଗୋ, ଏ ଯେତେ ପତି କଲେ ନାରୀ ନାଇଁ ଅସତୀ। ଏ ଯେତେ ପତି କଲେ ନାରୀ ନାଇଁ ଅସତୀ। ମୋର କଥା ଶୁନି ଫାଟି ଯିବା ତୋର ଛାତି ଲୋ ଶୁନ। ହେ ରାଧେ ଶୁନ, ହେ ବହୁ ଶୁନ ପୁରାଣ ନୀତି। ମୋର କଥା ଶୁନି ଫାଟି ଯିବା ତୋର ଛାତି ଲୋ ଶୁନ। ହେ ରାଧେ ଶୁନ, ହେ ବହୁ ଶୁନ ପୁରାଣ ନୀତି। ଏ ବହୁ, ତୋରଟା ଦୁହଲି ଗଲା। ଆଗୋ, ଦେଖୁଛ କିନି ତୁମର ମା କେନେ ଯଦି ନିଜର ମୁନସର ଉପରେ ଏନ୍ତା କାଣା ସୁନଗା କହୁತು ନା। ଇନୁ ଜାନଲୁ କିନି କଥା। ଛିଡ଼େଇ ଦଉଛନ୍ ସବୁ ଯା। ନିଜର ମାଝିର ଉପରକେ ମୁନୁଷର ଯଦି ମୁଇଁ ତ ସେ ପିଲା ନିକେ ନାଇଁ ଯାମ ବଏଲେ। କାଁ ହେଲା ଏଇଟା ମାନେ ଘିଚୁଛନ୍? ହଁ, ହେତି ଲାଗି ତମର ମଙ୍ଗଳ ସୂତ୍ର ହେଟା ତମର ମୁନୁଷର ଅଶାନ୍ତି ଅଛେ। ତମର ନଙ୍ଗଳା ସୂତ୍ର। ହଁ। ମୁନୁଷ ମାନଙ୍କର ଅଶାନ୍ତି ଥିଲେ ମାଝି ମାନଙ୍କର ଉପରକେ, ହେ ମଙ୍ଗଳ ସୂତ୍ର ବି ଛିଡ଼ି ଯାଏସି। ହେତି ଲାଗି ମାମୁଁ ଗୋ, କାଥି ଲାଗି କହୁଛେ ଜାନିଛୁ? ଏନ୍ତା ଗୁଟେ ଥିଲା ଯୁବତୀ ଲୋ, ଦିନେ କେ ବର ଗୁଟେ ପତି ଲୋ, ଦିନେ କେ ବର ଗୁଟେ ପତି। ଏନ୍ତା ଗୁଟେ ଥିଲା ଯୁବତୀ ଲୋ, ଦିନେ ବନଉନି। ମାମୁଁ, ହେନ୍ତା ନି, କାଥି ଲାଗି କହୁଛେ ଜାନୁ? ପାଞ୍ଚଟା ଭଞ୍ଜା ସେବା କରବୁ ଯାହା। ଆଁ? ଆର୍ ଗୁଟେ ଘରଟା ଅଶାନ୍ତି ହେବା ତା। ପାଞ୍ଚଟା ଘରଟାର ସେବା କରବୁ ଯାହା, ଗୁଟେ ଘରଟା। କାଁ କାଁ କରୁଛୁ ଗୋ ତୁଇ? ହେନ୍ତା ନାଇଁ, ନାରୀ ଧର୍ମ କାଣା ଜାନଛୁ? ନାରୀ ଧର୍ମଟା ହଉଛେ କାଣା ଜାନଛୁ? ଇ ସତ୍ କହେଲେ ତି ସତୀ ଲୋ, ଅସତ୍ୟ କହେଲେ ଅସତୀ ଲୋ, ଅସତ୍ୟ କହେଲେ ଅସତୀ। ସତ୍ କହେଲେ ତି ସତୀ ଲୋ, ଅସତ୍ୟ କହେଲେ ଅସତୀ ଲୋ, ଅସତ୍ୟ କହେଲେ ଅସତୀ। ଇ ସତ୍ୟ ଯେ ଭାଷଇ ଲୋ, ସେ ସତୀ ବୋଲାଇ। ଯେ ଅସତ୍ୟ କହେ ସେ ନାରୀ ଅସତୀ। ଯେ ଅସତ୍ୟ କହେ ସେ ନାରୀ ଅସତୀ ଲୋ। ଶୁନ୍ ରାଧେ ଶୁନ୍, ବହୁ ଶୁନ୍ ପୁରାଣ ନୀତି। ଉଗ୍ରର କଥା ଶୁନି ଛାତି ହେସି କରତି। ଉଗ୍ରର କଥା ଶୁନି ଛାତି ହେସି କରତି ଲୋ। ଶୁନ୍ ରାଧେ ଶୁନ୍, ବହୁ ଶୁନ୍ ପୁରାଣ ନୀତି। ଏଇ, ଚାଲ ଯିମା, ଚାଲ। ନାଇଁ ଯାଉ ଆମେ। କା ପିଲାକେ ପାଉନୁଛ? କସି କାକେର ମୁଇଁ ତାନ୍ଦିଛି। ବୋଇଲେ? ନୁନ୍ ମିର୍ଚା କିଛି ନାଇଁ ଲାଗି। ହଁ। କିଛି, କିଛି, କିଛି। ଖାଲା। ତୁଇ ନି କହେବୁ ଗୋ, ତୋର କଥା ବେଲେ ଟର୍ କରସି। ମୋରଟା ବେଲେ ଟର୍ କରସି। ହେଁ? ହଁ। ଏ ମକର। ଚାଲ ଯିମା ଚାଲ। ଆର୍ ପିଲାର ଘରକେ ଚାଲ, କିଛି ଅସୁବିଧା ନାଇଁ। କେତେ କେତେ ଧନ, କେତେ କେତେ ସମ୍ପତ୍ତି ଅଛେ ନା ଗୋ। ହଁ। ମା, ଇ, ମାମୁଁ, ମାମୁଁ, ମାମୁଁ। ଏ ମା ବଲି ଏଇଛେ। ପଜାଡ଼ି ଦେଲେ ମା, ଆମେ କାନ୍ଦିଛୁ ଯେ। ହଁ। ଆ ଦେଖ ତ, ପିଲାର ଘରକେ ଚାଲ, କେତେ କେତେ ଧନ, କେତେ କେତେ ସମ୍ପତ୍ତି ଅଛେ। ପିଲାର ଘରକେ ଗଲା ବେଲେ ଅଭାବ କିଛି ନାଇଁ। କାଁ କରବା ଜାନିଛ? ଘରୁ ଭଟ୍ଟାକେ ନାଇଁ ବାହାର କରେଇ ଦିଏ। କାଁ କରମି ଯେ? ହଗୁଥିବା ଖାଉଥିବା, ହଗୁଥିବା ଖାଉଥିବା। ଆଇଁ, ଆଇଁ। ହଗୁଥିବା ଖାଉଥିବା। ଲାଟ୍ରିନ୍ ବାଥରୁମ୍ ସୁବିଧା ଅଛେ ବଇନି। ହେନ୍ତା ବଲ୍, ହେନ୍ତା ବଲ୍। କାଁ ବୋଲମି? ପିଲା ଘରର ଲାଟ୍ରିନ୍ ବାଥରୁମ୍ ସବୁ ସୁବିଧା ଅଛେ। ଏଟା କଥୁ ଚାଷ କରିଥିଲେ ପିଲା ହେନୁ ବଢିଛନ୍। ହଁ, ହେଟା କୁଥଲି ଚାଷ କରିଥିଲେ, କଥୁ ଚାଷ। କୁଥଲି ଚାଷ ନାଇଁ, କଥୁ, କଥୁ। ହଁ, ହେଟା। ଏ ମା, ତମକୁ ଘର ଭଟ୍ଟାକେ ବାହାର କରେଇ ନି ଦିଏ। କାଁ କରମୁ ଯେ? ହଗିଦେବ, ଖାଇଦେବ, ଖାଇଦେବ, ହଗିଦେବ, ହଗିଦେବ, ଖାଇଦେବ, ଖାଇଦେବ, ହଗିଦେବ, ହଗିଦେବ। ଆଜି ନି କହେବୁ ଗୋ, ମୁଇଁ ଭୁର୍ତେଇ ଥିନି ନ। ଆସ, ଆସ। ଯେ କହେମି ଆସ। କାଏଁ ନା? କେତେ ରାଗ ରିସ୍ମି ହେମି, ରାଗ ରିସ୍ମି ହେଇକରି ବି ତ ମୁଇଁ ତମକୁ କହିଲି ଯେ ସେଟା ବି ନାଇଁ ବୁଝି ପାରଲ। ମକର, ଆର୍ ମୁଇଁ ତମକୁ ଭୁର୍ତେଇ କରି କହୁଛେଁ, ଟିକେ ତମର ମନେ ଜ୍ଞାନ ଏଇଟା ଚେତା ରଖ। ହଁ, କହ ତ। ସେ ବାବୁ ଘରକେ ତ ମୁଇଁ ଭଞ୍ଜା ବଲସି, ଯୋ କହିଦେବ ତମର ମାଇ କହିଛନ୍ ଗୋ ବାବୁ, ତମେ ପରେ ଯିବ ବୋଲିକରି କହିଦେବ। ଏ ମା, ହେତି ଲାଗି ମାମୁଁ, ଆଜିକାଲି ଦୁନିଆରେ ଯେକୌଣସି କାମ କରବୁ, ନିରାଶ ନାଇଁ ହେବୁ। କେନ୍ତା ସେ ମୁହଁ କାନ ଫେସ୍ କେନ୍ତା ଦୁ? ମାଇ ବୋଲବେ ଆର୍ ମତେ କେନ୍ତା ଏନ୍ତା କହିଲେ, ଜାଣିଛ କି ନି ମାଇ ଗୋ? ବୋଇଲେ ଜାଣିଛ କି ନି ମାଇ ଗୋ, ମୁଇଁ ତମକୁ ଭଲ ପାଉଛେଁ। ଆର୍ I love you ବୋଲି କେନ୍ତା କହିଲେ ଯେ, ଦେଖୁନ ତ କଣ ଧର୍ମି ଆର୍ ପଚାମି। ଏ, ନାଇଁ ପଚାବ, କଞ୍ଚା ରଖିଥିବ 4 ଦିନ ବୟ ତର ଯିବା। ମାମୁଁ, ଚାଲ୍ ଯିମା, ଚାଲ୍। ଯ କହିଦେବ, ସେ ପିଲା ଆମର ଘରକେ ଆଇବ। ହେନ୍ତା କାଁ? ଆଲୋ ଦୂତୀ କାଁ ବଇଲେ ଯାଉଛି ମୁଇଁ, ମୋର୍ ବର ସଜନୀ ମାନିଲ ନାଇଁ। ଏ ମା ଶୁଣି ରାଧିକା ନ ଦେଲେ ଉତ୍ତର। ହେ ଗଲା ବାଟ ତ ସେ ମାରୁଟା କରମା ଘିଚିବା ବୁଣ ହୁଣର। I, I. ବେଲେ କାଁ ବୋଲୁଛେଁ ତିନ ଥର ବାଗେ। ଏ, କ୍ୟା ହେଲେ ରେ, କ୍ୟା, ମାଝିକେ କାଣା, ମାଝିକେ କାଣା ଟେକାବୁ ରେ? ଇଟା କଥା ବୋଲି କଥା ହେଲେ କାଁ ବୋଲୁଛେଁ ତିନ ଥର ବାଗେ। କାଁ ହେଲା, କାଁ ହେଲା? କାଁ ହେଲା, କାଁ ହେଲା ବୋଲଛୁ? ଶୁନଲୁ, କୃଷ୍ଣଚନ୍ଦ୍ର ଭଗବାନ କାଁ ବଏଲା? କାଁ ବଏଲା? ମୋର୍ ମାଇନା କଥାବାର୍ତ୍ତା ହେଇଛେଁ, ପଟି ଯାଇଛେ, ତୁମେ ଗଲେ ଆଇବେ ଗୋ ଦୂତୀ ବଏଲେ। ହଁ। ହେଲେ ସେ ରାଧା ନାଁ କୃଷ୍ଣ ନାଁ ଧରିଦେଲା କେ ରାଧା ଟର୍ର କରୁଛେ, ଟିପିଲନ ଯେ ଠିଆ ହଉଛେ। ମୁଇଁ ହେଥିର୍ ଲାଗି ନାଇଁ ଯାଏ ବଇନି, ହେମାନେ ପର୍ର କରସନ୍ ଯେ। ହେଲେ ଅପମାନ ଇଟା କିଏ ଦେଲା ଜାନଛୁ? କିଏ? ମତେ ଦେଲା ଅପମାନ। ଏ ସେ ତ କୃଷ୍ଣଚନ୍ଦ୍ର ଭଗବାନ ଅଟେ ଗୋ ତାଙ୍କର ନାମ। ଏ ସେ ତ କୃଷ୍ଣଚନ୍ଦ୍ର ଭଗବାନ ଅଟେ ଗୋ ତାଙ୍କର ନାମ। ମତେ ଦେଲା ଅପମାନ। ଯାରେ ଯିବ, ଯାରେ ଯିବ। ତୁଇ ଯେନ୍ ପ୍ରକାର ପିଟି ମାରି ହଉଛୁ, ଇ ଗାଁରୁ ଆର୍ କେନେ ଯିବୁ ଆମ ଘରକେ? ମରି ଯାଇଥିଲେ ଫାବି ଯାଇଥିତି। ମହାନଦୀରେ, ମହାନଦୀ କି କାଁ ନଦୀ ହେଟା? ନାଇଁ ତ ଜାନୁ, କାଇଁ କହେସୁ? ଓଏ, ହେ ନଦୀରେ ଫିକି ଦେଇଥିତି ମୁଁ। କରୋନା ବେମାର ଧରିକି ଆଇଥିଲା, ପଟେ ହେଇ ମରିଗଲା ବୋଲେ। ମରି ଯାଇତି ଯେ କାଁ କରବୁ, ଯେନ୍ ଆଜ୍ଞା ଡାକିଛନ୍ ତାକର୍ ନିନ୍ଦା ହେବା ଭଲା ରେ, ଆଇଲା ଦୂତୀ ବୁଢ଼ା ବୁଢ଼ୀ କିରି ଦୂତୀଟେ। ଏ ଯେ ଆଜ୍ଞା ଡାକିଛନ୍ ତାକେ ତ ନିନ୍ଦା ନାଇଁ ହୁଏ। କାହାକେ ନିନ୍ଦା ହେବା? ସେ ଗୁରୁ ଆଜ୍ଞାକେ ନିନ୍ଦା ହେବା। କେନ୍ଟା ସେ ଗୁରୁ, ଦେଖା ତ ମତେ ଟିକେ। ଗୁରୁ ନାଇଁ ନ ଆରୁ। ନାଇଁ ନ। ଏ ସେ ତ କୃଷ୍ଣଚନ୍ଦ୍ର ଭଗବାନ ଅଟେ ଗୋ ତାଙ୍କର ନାମ। ଏ ସେ ତ କୃଷ୍ଣଚନ୍ଦ୍ର ଭଗବାନ ଅଟେ ଗୋ ତାଙ୍କର ନାମ। ମତେ ଦେଲା ଅପମାନ। ହେଲେ ଦୁନିଆର ସବୁ କାମ କରବୁ, ହେଲେ ଗୁଟେ କାମ ନାଇଁ କରବୁ। କେନ୍ଟା ଶିଖେଇ ଦେ। ଲାଖ ଖାଇବୁ, ଲଗେଇ ନାଇଁ ହେବୁ, ଆର୍ କାର ମଝିରେ ନାଇଁ ପଡ଼ବୁ। ମୁଇଁ ଯେ ଯେତେବେଲେ ଆଗ ଅମିନ ଜାମିନ ମଧ୍ୟସ୍ଥି। ଆର୍ ମନା କରିଛନ ଗସ୍ତି ଗୋ, ସତେ ମନା କରିଛନ ଗସ୍ତି। ଯାରେ ଯିବ, ଯାରେ ଯିବ। ଏ ମୋର୍ ବାଲି। ଏ ବସୁର ପୁଅର ଆଗେ ମୋର୍ ଜୀବନଟା ମାରିଦେବୁ ତ। ଏ ବାସିର ପୁଅର ଆଗେ ତୋର ଜୀବନ ମରେ ହଉ। ହେଲେ ମୋର୍ ଛୁଆ ଜୁଡ଼କୁ ଦେଇଦେବୁ ହେ ତାକେ। ନାଇଁ, ନାଇଁ, ମୁଇଁ କାହିଁ ମୋର୍ ଛୁଆକେ। ଆଗ ଦୂତୀ ପରା ବେଶ କୃଷ୍ଣ ପାଶର। ଆଇ ହେ ଦେଖିଣ ଯଶୋଦା ସୁତ, ଆଗ ପଚାରିଲା ସୈଗ କି ବଇଲେ ରାଇ ଦୂତୀକେ ଗୋ। ସଖୀରେ କି ଖବର ଚୁଆରୀ? ହେ କି ସୟନୀ? ହଏ କି ବାପା? କହିଛେ ମୋର୍ ମାଇକେ ଦିଅ। ଆ ଦେ ଧର। କେନେ ଧରବ? ଭାଇ। ଇନେ ଦେ, ଇନେ ଦେ ବସି। ପହେଲା ପଚରାସନ୍, ଆଗ ଦୂତୀ ଗଲ କି ନାଇଁ ଗଲ, ଯଦି ବି ଗଲ କେନ୍ତା ଚର୍ଚ୍ଚା ବର୍ଚ୍ଚା କଲେ, ଇଟା ପଚରାସନ୍। ନି ସେ ଅଁଟା ଜୁଗୁରେ କିନା ଆନଲା ମିତାନ ମୋର୍ ମାଇକେ ଦିଅ। ଧର ତୋର୍ ମାଇକେ ଧର। ଆଚ୍ଛା, ହଁ, ମୋର୍ ମାଇ ଘରେ କେନ୍ତା ଚର୍ଚ୍ଚା ବର୍ଚ୍ଚା କଲେ? ଏ ମା, ଯେନ୍ତା ତୋର୍ ନାଁ ଧରି ଦେନୁ ଇ ବର୍ଷ ପହେଲାଟା ବୋଲି କରି। କେତେ ପଚରେଇ ଦେଖ। କେତେ ଖାଇବୁ? ମୁଇଁ ତ ଖାଇ ଖାଇ କରି ଅଘାଇ ଯାଇଛେଁ। ବୋଇଲେ କାଣା କାଣା ଖାଇଲ? ତୋର୍ ଟିକେ ଗରମ ହେଇଛେ କି ନାଇଁ? ହଁ। ପରେ ବୁଆ ଖାଲି କଦେଲ ଖାଇବି ବୋଲବ। ହଁ, ହଁ। ଆର୍ ମତେ ଟିକେ ଭୁଟ ଭୁଟ କରୁଥିଲା କି ନାଇଁ, ନାକ ଆଡ଼ୁ ସିରମ ବାହାରି ପଡୁଥିଲା। ଅଣ୍ଡା ଦେଇ ବସଲେ। ଇ ଲୁକେ ଦେଖ ଆର୍ 17 ଦର୍ଜନ ଅଣ୍ଡାକେ ଦେଖ, କେତଲା ହେଲେ ଚର୍ଚ୍ଚା ବୋଇଲେ କଲେ ତୁମେ ଖାଇ ଯାଇଥିଲ? ନାଇଁ, ନାଇଁ, ଦେଲେ ଆର୍ ଛାଡ଼ବୁ କାଁ? ହେଲେ ଚର୍ଚ୍ଚା କଲେ କାଁ କରବୁ, ଯାର୍ ଧାନକେ ତାର୍ ମୁଢ଼ି ନେ କେଉଟନ ଭୁସ୍ କରି। ବୋଇଲେ? ନାଇଁ ବୋଇଲେ। କାଁ ବୋଇଲେ? ତମକୁ ବାଉନିଲେ। ମତେ ବାନିଲେ? ହଁ ଗୋ ବା, ଦେଖ ତ ଏଡ଼େ ସୁନ୍ଦର ପିଲାକେ। କାଁ ବୋଲି ବାନିଲେ? ହେତାର ନାକ ତ ତେର ପତର ନଙ୍ଗଲ ହେବା, ହେତାର କଥା କହୁଛୁ କାଁ ବୋଇଲେ? ତମେ କହୁଥିବ। ନାଇଁ, ନାଇଁ, ହେ କଲା ମୁଡ଼ ତୋର। ହେଲେ ମୁଇଁ ବଇନି କି ତୋର ଡୁଲିରେ ଫାନ୍ଦ ହେଲେ ବି ଚାଲବନି ଯେ, କାଁ ବୋଇଲେ ଜାନିଛ? ଆଗ କପେ ସେ ବଇଲେ ବାଲୁ ତ ଶିଷ, ଆର୍ କାଉଁ ସେ ଜାଣିବା ଶୃଙ୍ଗାର ରସ। ଆଗ ସେ ବଏଲା କୃଷ୍ଣ ମୋର ଭଣଜା, ଆଗ ସେ ବଏଲା କୃଷ୍ଣ ବୁଦ୍ଧି ବାଟ କରେ ନନ୍ଦ ଚାଟ। ଆଇଁ, ଆଇଁ, ଆଇଁ। ଚାଟ ବୋଲି ଆଇଛେ। କାଁ ବୋଲମି? ସୁତ ବୋଲ। ଓ, ସୁତ ବୋଲମି। ଆଜି ତୁମର ବୁଦ୍ଧି ବାଟ କରେ ନନ୍ଦ ସୁତ। ଏ ସୁନା ପିଲେ। ଗୋ। ଗେହ୍ଲାରେ ଯାଉଛି ମୁଇଁ ମୋର ବାସ। ନା ଗୋ ବାବୁ। ବାବୁ। ହେନ୍ତା ବଏଲା ଗୋ ବା। ଆର୍ କାଣା ଗୁଟେ ବିଚାର କଲା କାଁ ସେ ଯେ। ଏ ବକ୍ର ବଏଲା, ଯଦି ପିଲା କହିଛନ୍, ହେ ପିଲାକେ କହିଦେବ, ଆଇବେ ଘା ବଏଲେ ମୁଇଁ ଛତକା ହେଇ ପଡି କୋଠରି କେନ୍ତା ଡଗରା। ହେନ୍ତା ବଏଲା ଯେ, ହେ ମକର, ଯଦି କହିଛନ୍ ବଏଲା, ତୁମେ ପରା ଯିବ। ମତେ କହିଛନ୍। ହେଁ। ଆଇବେ ବୋଲିକିରି। ଆଇବେ ବୋଲିକିରି। ଆର୍ ତୁମର ସାଙ୍ଗେ ନାଇଁ ଯାଉଁ ବୋଲି। ନାଇଁ ବଏଲେ ବା। ଦେଖିକିରି ବା, ଖାଲି ହାରିକିରି ଶୋଉଛନ୍। ଠିକ୍ ଅଛେ, ଗୁଟେ କାମ କର। ଆଏଁ? ତୁମେ ଚାଲ, ମତେ ସେନେ ହବଡ଼େଇ ଦେବ, ଆଇବ। ଏ ମା, ଫେର୍ ଯିମି ମୁଇଁ? ମତେ କହି ପଠେଇଛନ୍ ପରେ, ତୁମେ ସେନକେ ଯାଅ, ଅମଜାଇ ଦେବ। ଛି ରେ ମା, ଯାଇତି ଫେର୍ ବି ଛୁଆ ଜୁଡ଼କୁ ଖାଇ ଦଉଛନ୍, ଉଠିକିରି ଉଲ୍ଲାନ ଦେଖୁଛୁ କିରି? ହେଁ, ଛୁଆ ଲାଗି ନାଇଁ ଯା ବୋଲଛେ, ତୁଇ ତ ଯିବୁ ଲୁଲେ ଲୁଲେ ଯିବୁ। ଆଚ୍ଛା, ହଉ, ଠିକ୍ ଅଛେ, ମୁଇଁ ଯାଉଛେ, ତାହେଲେ ତୁମେ ଯାଅ। ହେନ୍ତା ହେଲେ ମୁଇଁ ଯାଉଛେ। ହଁ। ଆଗୋ ଦୂତୀ ଚଲିଲେନି, ଯା।